ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ ମାନସୀ, ଏମ୍ଏମ୍ସ କିଚେନ୍‌କେ ମୁଇଁ ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ। ଆଜି ବହୁତ ଦିନ ପରେ ମୁଇଁ ମୋର୍ ଇ ଚ୍ୟାନେଲ୍ରେ ଗୁଟେ ଭିଡ଼ିଓଟେ ପୋଷ୍ଟ କରୁଛେଁ। ଆଜି ଗୁଟେ ନୂଆ ଜିନିଷଟେ ବି ମୁଇଁ ବନାବାରଟା ଶିଖାମି ସମସ୍ତଙ୍କୁ। ଦେଖୁନ୍, ଇଟା କାଣା କିଏ କହିପାରବେ? ଇଟା ହଉଛେ ଆଲକାଲାଇନ୍ ୱାଟର୍। ତ ଇଟା କେନ୍ତା କରି ବନା ହେବା, ଚାଲୁନ୍ ଆମେ ଦେଖମା ଏବେ। ଆଜି ଇଟା ମୁଇଁ ଆଲକାଲାଇନ୍ ୱାଟର୍ ବନାବାରଟା ଶିଖଉଛେଁ। ଆଲକାଲାଇନ୍ ୱାଟର୍ ସକାଲୁ ପିଇଲେ ଆମର୍ କିଡନୀ, ଲିଭର୍‌ରେ ଯେନ୍ ମଇଲା ଜମିଥିସି ସବୁ ସାଫ୍ ହେଇଯାଏସି। ଇଟା ଆମର୍ ଶରୀରର୍ ଲାଗି ବହୁତ ଉପକାରୀ ଏ। ଇଥିର୍ ଲାଗି ଦେଖୁନ୍, ମୁଇଁ ଅଧା ଲିଟର୍ ଆଲକାଲାଇନ୍ ୱାଟର୍ ବନାମି ଜଣେକର୍ ଲାଗି। ଯଦି ଆପଣମାନେ ବେଶୀ ବନାବେ, ତାହେଲେ ଇସବୁ ଜିନିଷ୍‌କେ ଟିକେ ବଢ଼େଇ ଦେବେ। ମୁଇଁ ଅଧା ଲିଟର୍ ପାନିର୍ ହିସାବରେ ଦୁଇ ପିସ୍ କାକୁଡ଼ି ନେଇଛେଁ। ଦେଖୁନ୍, କାକୁଡ଼ିଟା ବାଧ୍ୟ ନେବେ, ଆଉ ଦୁଇ ପିସ୍ ବିଟ୍, ଗାଜର ବି ଦୁଇ ପିସ୍, ଲେମ୍ବୁ ଗୁଟେ ସ୍ଲାଇସ୍, ଅଦା ଗୁଟେ ସ୍ଲାଇସ୍, କଞ୍ଚା ମିର୍ଚା ଗୁଟେକେ ଚିରା ଲଗେଇକି ନେଇଛେଁ, ଆଉ ଟିକେ ପୁଦିନା ପତର୍ ଆଉ ଟିକେ ଧନିଆ ପତର୍। ଇ ସବୁକେ ଆମେ ଗୁଟେ କାଚ୍ ବୋତଲରେ ଦେଇଦେମା। ବାକି କାଚ୍ ବୋତଲ ଏକା ନେବେ, କିଛି ପ୍ଲାଷ୍ଟିକ୍ ବୋତଲ ନାଇଁ ନେବେ। କାଚ୍ ବୋତଲରେ କଲେ ଏକା ଆଲକାଲାଇନ୍ ୱାଟରଟା ଭଲ୍। କୌଣସି ମେଟାଲର ବୋତଲ କି ପ୍ଲାଷ୍ଟିକ୍ ବୋତଲ ନାଇଁ ନେବେ। ଏଥିରେ ଆମେ ଏ ସବୁକେ ପକେଇଦେମା। ଗାଜର, କାକୁଡ଼ି, ବିଟ୍, ଲେମ୍ବୁ, ଅଦା, ମିର୍ଚା, ଧନିଆ ପତର୍ ଆର୍ ପୁଦନା ପତର୍। ତାରପରେ ଏଥିରେ ପାଣି ପକାବେ। ଦେଖୁନ୍, ମୁଇଁ ଅଧା ଲିଟର ଏକା ପାଣି ପକଉଛେଁ। ଇ ବୋତଲ ଲିଟରେ ପାଖାପାଖି ପାଣି ଧରସି। ମୁଇଁ ଅଧା ବୋତଲ ପାଣି ଦେଲି। ତାରପରେ ଏଥିରେ ଗୁଟେ ଚୁଟକି ବିଟ୍ ନୁନ୍ ଦେବେ। ଆପଣମାନଙ୍କୁ ଯଦି ନୁନ୍ ଦେବାର୍ ଲାଗି ଇଚ୍ଛା ନାଇଁ ଲାଗ୍ବା, ନାଇଁ ବି ଦେଲେ ଚଲବା, କିନ୍ତୁ ବିଟ୍ ନୁନ୍ ଟିକେ ଦେଲେ ତାର୍ ବି ଟେଷ୍ଟ ବି ବଢ଼ି ଯାଏସି। ଆଉ ଟିକେ ଛୋଟ୍ ଚାମଚ ଗୁଟେରେ ଅଧା ଚାମଚ ଚିଆ ସିଡ୍ ଦେବେ। ଚିଆ ସିଡ୍‌ଟା କମ୍ପଲସରି ନୁହେଁ, ଯଦି ଆପଣମାନଙ୍କର ପାଖେ ଥିବା ଚିଆ ସିଡ୍ ଦେବେ, ନହେଲେ ନାଇଁ ଦେଲେ ବି ଚିଆ ସିଡ୍ ଚଲସି। ତାପରେ ଇ ସବୁକେ ଆମେ ବନ୍ଦ କରିକିରି ପୁରା 12 ଘଣ୍ଟା ରଖିଦେମା। ଖାପନି ଦେଇ ଦେଇକିରି ଇ ସବୁକେ 12 ଘଣ୍ଟା ପୁରା ଆମେ ରଖିଦେମା। ଯଦି ଆମେ ସନ୍ଧ୍ୟାରେ 5-6 ବଜେ ଆଡ଼େ ଇଟା ବନାମା, ତ ଆମେ ସକାଲୁ ଉଠୁ ଉଠୁ ଇ ଆଲକାଲାଇନ୍ ୱାଟର୍‌କେ ପିଇ ପାରମା। ଦେଖୁନ୍, ଇ ସବୁକେ ପୁରା 12 ଘଣ୍ଟା ଆମେ ରଖିଦେମା। 12 ଘଣ୍ଟା ରହେଲା ପରେ ଦେଖୁନ୍, ତାର୍ କଲର୍ କେନ୍ତା ଦିଶୁଛେ ଯେ। ଇହାଦେ ଆମେ ଏଟାକେ ଗୁଟେ ଗ୍ଲାସ୍‌ରେ କାଢ଼ିଦେମା। ଦେଖୁନ୍, ଆମର୍ ରେଡ଼ି ହେଇଯାଇଛେ ଆଲକାଲାଇନ୍ ୱାଟର୍। ଏଟାକେ ସକାଲୁ ଉଠିକିରି ଖାଲି ପେଟେ ପିଇବାର୍ ଅଛେ। ଏଟା ଗୁଟେ ଡିଟକ୍ସ ୱାଟର୍ ଏ, ବଡି ଡିଟକ୍ସର କାମ୍ କରସି। ସବୁ ଆମର୍ ମଇଲା ଯେତେ ସବୁ ଲିଭର୍, କିଡନୀରେ ଜମା ଥିସି, ସବୁକେ ବାହାର୍ କରସି। ଆପଣମାନକେ ଇ ଭିଡ଼ିଓଟି କେନ୍ତା ଲାଗଲା, କମେଣ୍ଟ କରିକି ମତେ ନିଶ୍ଚୟ ଜଣାବେ। ଫେର୍ ଆଉ ଗୁଟେ ନୂଆ ଭିଡ଼ିଓ ନେଇକିରି ଦେଖା ହେମା। ଆଜିର୍ ଲାଗି ଏତ୍କି।